ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ନା ମୁଇଁ ଆମର୍ ଗାଁ ପଲେଇ ଆସ୍ଲି ନ, ଆଉ ଦାଦାର ବିହା ସରଲା କି ପଲେଇ ଆସ୍ଲି। ଆଉ ହେନୁ ବି ବେଶୀ ଖରା ହଉଛେ, ଆଜ୍ଞା ବି ପଲାଲେ ନା, ବେଲେ ହେଥିର ଲାଗି କିନି ବେଶୀ ଖରା ବି ହଉଛେ, ଛୁଟି ବି ହେଇଛେ, ବେଲେ ହେଥିର ଲାଗି ଯାଏସି ଆମର୍ ଗାଁ ବୋଇଲି। ଆଉ ଏଇଟା ଆମର୍ ଗାଁକେ ମୁଇଁ ପଲେଇ ଆସ୍ଲି ନ। ଆଉ ନା 2-4 ଦିନ ହେଇଗଲାନ ବୋଲ ତ ଭିଡ଼ିଓ ବନଉନି ଥେଁ, ବେଲେ ହେଥିର ଲାଗି। ଆଉ ବାରିଆଡ଼େ ତ କେତେ ଥଣ୍ଡା ଲାଗ୍ସି ଯେ କହନି ନ। ଆଉ ଖରା ତ ଏତେ ଜୋରରେ ହଉଛେ ତ କହ ଏକା ନାଇଁ ନ, ସବକିର ଆଗଡ଼େ ନା, ବେଲେ ହେଥିର ଲାଗି। ଆଉ ଇ ପୁଟଲ ଗଛ ନିକେ ଆସ୍ବ ବୋଲେ କିନି ଏତେ ଥଣ୍ଡା ଲାଗୁଛେ ଯେ ତ କହ ଏକା ନାଇଁ ନ, ବେଲେ ହେଥିର ଲାଗି। ଆଉ ମୁଇଁ ଗାଧି ପାଧି ସାରିଲିନ, ମୁଡ୍ ଟିକେ ସଫା କଲି, ମୋର୍ ମୁଡ୍ ନା ବେଶୀ ଦମ୍ ଦମ୍ କରୁଛେ ବେଲେ ହେଥିର ଲାଗି। ଆଉ ନାସ୍ତା ପତର ବେଲେ ଆଜି ହେଇଥିଲା ପକଡ଼ି, ଯେନ୍ଟା କି ସେହି ଜିନିଷ୍ ଆପଣମାନଙ୍କୁ କେତେ ଦେଖାମି ବୋଇଲି ବେଲେ ହେଥିର ଲାଗି। ଆଉ ଏନୁ କେତେ ପୁଟଲ ପୁରା ହେଇଛେ ଯେ କହନି ନା। ଦେଖ, ହେଲେ ଖାଏବା ନି, ପାଚି ଯାଉଛେ। ଦେଖ କେନ୍ତା ପାଚିଛେ, ଖାଲି ଦେଖି ଦଉଛେ। ଦେଖ, କେନ୍ତା ପାଚି ଯାଉଛେ। ଆଉ ଇନୁ ଲେସିଙ୍ଗା ପତ୍ର, ଯେନ୍ଟା କି ଭୁର୍ସୁଙ୍ଗା ପତ୍ର କହେସନ୍, କେତେ ତାର୍ ନାଁ ଅଛି। ଆମେ ହେନୁ ଯେ ଯେନୁ ପାଟନାଗଡ଼ରେ କିନି ଟୋଟାଲି ପାଏବାର୍ ଲାଗି ଏଖା ମିଲେନି। ସୁଖାଟା ମାନଙ୍କୁ ରଖି ରଖି କରି କାଣା ନୁ ୟୁଜ୍ କରସୁଁ। ଆର୍ ଗୁଟେ ଫୁଲ୍ଟେ ଦେଖୁଛେ ଆପଣମାନଙ୍କୁ। ମସ୍ତ କାଞ୍ଚନ ଫୁଲ୍ ବଲସନ୍, ମୁଇଁ ବି ଜାନିନି। ମସ୍ତ ଲାଗୁଛେ ନା ଗଛ୍? ବେଲେ ହେଥିର ଲାଗି ଆଉ ନା ଛାଏ ତଲେ ଏଖା ରହବାଟା ବେଟର୍। ଖରା ତ ଯେତେ ହଉଛେ ଯେ କହନି ଲୋ, ମାରିଦେବା ମଣିଷକେ। ଆଉ ନା ଆଜି କିନି ରନ୍ଧା ବଢ଼ା ବେଲେ କିନି ଭାତ୍ ମୋର୍ ମା ବସେଇ ଦେଲାନ, ମୁଇଁ ଆଲୁ ସିଝେଇ କରି ସଖାଲୁ ଏଖା ରଖିଦେଲିନ। ଆଉ ଲେଥା ରାନ୍ଧମି, ଆଉ ଶାଗ୍ ସୁଗି ରାନ୍ଧମି ବେଲେ ରାନ୍ଧମି। ଆଉ କାଣା ନୁ ଦେଖମା, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। अरे यार, ठीक है। ये क्या हो गया? आ जाओ ना, आओ ना, प्लीज आ जाओ मेरे भैया, ब्रो। ତୁ ଇରା କେଭୁନୁ ପିନ୍ଧୁଛୁ? ଇ କାଣା ଇରା ବସ? କାଣା ଇରା? ଗୁଜରାଟ। ଚଲୋ, ଚଲୋ। ଏତେ କଲ୍ ବଲ୍। ଭିଡ଼ିଓ ବନାବାର୍ ଲାଗି ଏତେ ଡାକୁଛେ ଯେ ଡାକୁଛେ ଯେ ହେବାର୍ ନି ଜାନିଛ। ଗୁଟେ ଭିଡ଼ିଓ ବନାବାର୍ ଲାଗି ଏତେ ତକଲିଫ, ଏତେ ମନସିଛେଁ ଯେ କହନି ନ। ଆଉ ଇଟା ଖରା ବି କେତେ କାଟି ଦଉଛେ। ଆଉ ଇଟା ଦେଖ, ସେ ଫୁଲ୍ କାଞ୍ଚନ ବଲସନ୍ ନାରେ, କାଞ୍ଚନ ପରେ ବାକି ମୁଇଁ ବି ନି ଜାନବାର୍ ଥିଲି। ଆଉ ନା ମୁଡ୍ ସଫା କରିଛେ ବୋଲେ ଟିକେ ଭିଡ଼ିଓ ବନାସି ବୋଇନି। ଆଉ ଆପଣମାନଙ୍କର ସାଙ୍ଗେ ଗୁଟେ କଥା ସେୟାର କରବାର୍ ଲାଗି ଚାହୁଁଛେ ମୁଇଁ, ଯେନ୍ଟା କି ମତେ ଭିଡ଼ିଓ ବନାବାର୍ ଲାଗି ଏବେ ଟୋଟାଲି ଇଚ୍ଛା ନି ଲାଗ୍ବାନ। ଆଉ ମୁଇଁ ଭିଡ଼ିଓ ବନ୍ଦ କରିଦେମି ନ କେଁ ଲାଗୁଛେ, ନି ବନେନ ଆଉ। କାଣା ନୁ ହେନ୍ତା ତ କିଛି ପ୍ରୋବ୍ଲେମ୍ ନାଇନ, ଯେନ୍ଟା କି ନି କିହେ ବି ମନା ନି କରବାର୍ କି କିଛି ନି। ବାକି ମୋର୍ ଗୁଟେ ଇଚ୍ଛା ଅଛି ଯେ କିନି କାଣା ନୁ ଆଉ ମୁଇଁ ଭିଡ଼ିଓ ନି ବନେନ ବାଇ ଲାଗୁଛେ ବୋଲ ତ। ବାକି କେନ୍ତା ହେବା ଯେ କି ଜାନି, କେଁ ହେଲେ କହ ତ ଭିଉ ବି ହେତେ ଭଲ୍ ଯିବାର୍ ନି ବି। ଆଉ କାଣା ନୁ ମତେ ଟିକେ ଇଚ୍ଛା ହିଁ ନି ଲାଗ୍ବାର୍ ଆଉ ଭିଡ଼ିଓ ବନାବାର୍ ଲାଗି। ହେଲେ ଯେ ଆପଣମାନେ କମେଣ୍ଟ କରବେ ଯେ କାଣା ନୁ ମୁଇଁ ଭିଡ଼ିଓ ବନାମି କି ନି ବନେ ଯେ। ଆଉ ନା ହେନ୍ତା କିଛି କାରଣ ବି ନାଇନ, କାଣା ନୁ କିହେ ହେନ୍ତା ବି ମନା ନି କରବାର୍। ବାକି ମତେ କିନି ଇଚ୍ଛା ଆଉ ନି ଲାଗ୍ବାନ ମୁଇଁ ଭିଡ଼ିଓ ବନାବାର୍ ଲାଗି, ବେଲେ ହେଥିର୍ ଲାଗି କମେଣ୍ଟରେ କହବ ଯେ କିଏ କିଏ କାହା କାହା ଭଲ୍ ଲାଗ୍ସି ବେଲେ କିନି ଭିଡ଼ିଓ ବନାମି, ନାହେଲେ ନି ବନେନ। ମତେ ଆଉ ଇଣ୍ଟରେଷ୍ଟ ହିଁ ନି ଲାଗ୍ବାନ ଭିଡ଼ିଓ ବନାବାର୍ ଲାଗି। ଚାଲୋ, ମୁଇଁ ଯାଏସି ରାନ୍ଧମି। ଆଉ ମୁଇଁ ପଲେଇ ଆସ୍ଲି ଆମର୍ ରନ୍ଧା କ୍ୱାର୍ଟର ନିକେ, ରନ୍ଧା ବଢ଼ା କରବାର୍ ଲାଗି କହ ତ। ଭାତ୍ ହେଲାନ, ଆଲୁ ସିଝେଇକି ରଖିଦେଇଛେଁ। ଆଉ ଲେଥା ରାନ୍ଧମି, ଆଲୁ ଭାଜ୍ମି ଆଉ ଶାଗ୍ ରାନ୍ଧମି ନ। ଆଉ ଦେଖବ, ଯେନ୍ ଦିନ ଲେଥା ରାନ୍ଧଲେ ହେଦିନ ଆଲୁ ଭଜା କଲେ ବହୁତ ଟେଷ୍ଟି ଲାଗ୍ସି କି ନି କହ। ଆଉ ସାଧା ଦିନ ଦେଖ, ଦାଏଲ୍ ତିନ୍ ରାନ୍ଧ କି ଯେନ୍ତା ରାନ୍ଧଲେ ବି କିନି ହେତେ ଟେଷ୍ଟ ନି ଲାଗେ। ବାକି ଲେଥାରେ ଆଲୁ ଭଜା ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ଫ୍ରିଜ୍ ନିକେ ନା ତୁନ୍ ଶାଗ୍ ନେଇଯାଇଥିଲି, ଯେନ୍ଟା କି ମାଖନ୍, ବାଇଗନ୍ ଲଗାମି, ତାପରେ ଖଡ଼ା, ତେଆସି ଚନା, ଆମୁଲ୍, ତାପରେ ଇଟା କାଣା ନୁ କଡି ଦେଇକରି ମସ୍ତ ପୁରା ରନ୍ଧା ହେବା। ଆଉ ମତେ ବେଶୀ ଭଲ୍ ଲାଗ୍ସି, ମୁଇଁ ତ କିନି ଭାତ୍ କମ୍ ଆନ୍ସି, ଆଉ ଲେଥା ପୁରା ବୁଡ଼ି କରି ରହିଥିବା, ଆଉ ସେଟା ଫେର୍ ଖାଇବ ବୋଲେ ଯେନ୍ ଟେଷ୍ଟ କହନି ନ। ଆଉ ନା ମୋର୍ ମା ଟିକେ ମୋର୍ ଲେଥା ଟିକେ ବାନିସି, ବାକି ଇଥର ଆଜିରଟା ବେଶୀ ଟେଷ୍ଟ ଲାଗୁଥିଲା। ସତ୍ କହେବାର୍ କେ ଗଲା। ଆଉ ଇଟା ନା ଆମର୍ ବାରିଆଡ଼ର ଆମ୍ ଏ, ଯେନ୍ଟା କି ବହୁତ ଟେଷ୍ଟ ବେଲେ ଟେଷ୍ଟ, ମିଠା ଲାଗ୍ସି ପୁରା। ବେଲେ କିନି ଇ ମୋର୍ ଭାଇର ଇଟା, ଆମର୍ ପଡ଼ାର କହ ତ, ମୋର୍ ଭାଇ ଯେନ୍ଟା କି ମୋର୍ କାକାର ପୁଅ ଏ। ବେଲେ ସେ ମୋର୍ ଝିଅ କିନି ଶାଗ୍ ତୁଲିଥିଲେ ବେଲେ କିନି ତାର୍ ମାନିକେ ଗଲା ବେଲେ ଇ ଯିବାର୍ ବେଲ୍ ଆଉ ଆମ୍ ଗୁଟେ ପଡ଼ବାର୍ ବେଲ୍ ଯେ କିନି, ଏ ଦିଦି, ଆମଟେ ପଡ଼ଲା ଗା ବଏଲା ଯେ କିନି, ଆନ୍ ସେ ଖାଏମା ବଇନି। ତାମାନେ ଛାଲି ଛାଲି ଦୁହି ସାଇଡ୍ ର ନେଲା ଆଉ ମତେ ଟାકો ଏକା ମତେ ଭଲ୍ ଲାଗ୍ସି ନା, ବେଲେ ହେଥିର ଲାଗି ମୁଇଁ ଏଟା ଟାકો ଖାଉଛେଁ ଦେଖ। ଆଉ ଲେଥା ଦେଖୁନ୍ କେନ୍ତା ଦିଶୁଛେ ଯେ, ହେଲେ ଫେର୍ ବି ମୋର୍ ମା କାଁ ବୋଲସି, ତୁଇ ଟିକେ ରାନ୍ଧି ନି ଜାନବାର୍, ପାନିଆ କରିଦେଇଛୁ ବୋଲବା। ଏତ୍କିରି ଏଖା ଭଲ୍ ଲାଗ୍ସି, ଭଲ୍ ଲାଗୁଥିଲା ଏଖା। ତାପରେ କହେଲା ଖାଏଲା ପରେ ଯେ କିନି ନାଇଁ ଭଲ୍ ଲାଗୁଥିଲା ଯେ ବୋଲସନ୍। ଆଉ ମୋର୍ ଆପା କିନି ପୁରା ଯେନ୍ତା ଦିଅ, ମୋର୍ ଆପା ବି ପୁରା କେଭେ ନି କହନ୍ ଯେ ନାଇଁ ଇଟା ଭଲ୍ ନି ଲାଗୁଥି, ସେଟା ଭଲ୍ ନି ଲାଗୁଥି। ଆରେ ନୁନ୍ ଲଗେଇ ନି ଥିଲେ ବି କିନି କାଣା ନୁ ମୋର୍ ଆପା ନୁନ୍ ଟିକେ ଦେ ତ ବୋଲସନ୍, ତାମାନେ ଲଗେଇ କରି ଖାଏସନ୍। ଆଉ ନୁନ୍ ଲଗେଇ ନି କାଣା ଏନ୍ତା କିଛି ଜିନିଷ୍ ନି କହନ୍। ଆଉ ନା ସେଟା ଦେଖ, ଆଲୁ କାଟି କରି ସିଝେଇ କରି ଥୁଇଦେଲିନ, ଆଉ ଭାଜ୍ମି। ଆଉ ଏଇଟା ମୋର୍ କାକାର ଝି, ଯେନ୍ଟା କି ମୋର୍ ନିଜର୍ କାକାର ଝି, ବେଲେ ସେ ଆସିଥିଲା, ଛୁଟି ବି ହେଲାନ, ବେଲେ ହେତର ଲାଗି ଏଇଟା ବରଫ ଖାଉଥିଲା ଯେ ମତେ ଖାଇବୁ କାଁ ବୋଲଲା, ଆରୁ ଏଇଟା ପଲେଇଗଲା। ଆଉ ଆଲୁ ଭଜା ବି ଦେଖ ହେଇଗଲାନ। ଆଉ ନା ବେଶୀ ଲମ୍ବା ଭିଡିଓ ନାଇଁ ସେ, ଛୋଟ ଭିଡିଓଟେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଯଦି ବି ଭଲ୍ ଲାଗ୍ସି ବେଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯିଏ ବି ଥିବେ ନୂଆ କିନି ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଆଉ ନା ମୁଇଁ କେଭେ ଭିଡିଓ ନି ବନେ ବୋଲୁଥିନି, ବାକି ହେଇ ନି ପାରେ ହେଟା। ଆମର୍ ଘରର୍ ଲୋକ୍ ବି କିଛି ନି କହେବାର୍, ଆଜ୍ଞା ବି କିଛି ନି କହେବାର୍ ବେଲେ କିନି, କାରଣ ମୋର୍ ମନରେ ଗୁଟେ ଭାବଲେ ଯେ ନାଇଁ, ଭିଡିଓ ନି ବନାଲେ ହେତା କେଁ ବୋଲୁଥିନି, ବାକି ହେଟା ନି ହେଇପାରେ। ଭିଡିଓ ବନାମି ସବୁଦିନ, ଚାଲିଛେ ଯେନ୍ଟା ହେଲେ ଚାଲିଥିବା। ବାଏ।